Hello guys, welcome back to my channel. Good morning to everyone. ତ ଆମର ଦିନେଶ ବାବୁ ଭିଡିଓ ଷ୍ଟାର୍ଟ ହଉନ୍ କି ହସି ଦଉଛେ। ତ ଆଏଜ୍ ଇଟା ରୋଟାଭେଟରଟା ଚଲେଇ ଦେଖମା। ତାର ଚକା ଚେଞ୍ଜ କରିକିରି ବ୍ଲେଡ୍ ଲଗା ହଉଛେ। ଦିନେଶ ବାବୁ ଲଗଉଛେ ଏଇଟା ତାର ବ୍ଲେଡ୍, ଗୁଟେ ଚକା ଖୁଲଲାନ। ତ ମୁଇଁ ଏଇଟା କେବେ ଚଲେଇନି, ଘାଏ ଚଲେଇକିରି ଦେଖମା ଆଏଜ୍। ଏଇଟା ଡିଜେଲ, ପେଟ୍ରୋଲ ଚଲছে ନା ହୋ? କେରୋସିନ ଲାଗେ? ଆଚ୍ଛା। ତ ଏଇଟା ହଉଛେ ତାର ଗିୟର, ଗିୟର ଲିଭର, ଏଇଟା କ୍ଲଚ୍, ଏଇ ଛୋଟଟା ହଉଛେ ଏକ୍ସିଲେଟର। ତ ସିଆଡ଼େ ଆମର ଜମି ଅଛି, ସେଟା ଟିକେ ହାଲକା ଜୁତମା। ତ ଏଟାରେ ମିଷ୍ଟର ମଜନୁ ଜଗଉଛନ୍ ଆମର ମର୍ଚି, ଛୁଟିଆ ଘେରା କରିକିରି, ଷ୍ଟାଇଲିଶ ହେମର ଧରିକିରି। ଏଟା ଭାଜି ଶାଗ ବି ଆଜ୍ ଜୁତିକିରି ଜଗା ହବା ଏଠାନେ। ଭାଜି ଶାଗ ମଞ୍ଜି ସିଡ୍ସ ଅନା ହେଇଛେ। ତ ଏଟା ଫାଇନାଲ, ଏଇଟା ପୁରା ତେଲ ଭରଲୁ ନ କାଏଁ? ହଁ, ପେଟ୍ରୋଲ ଭରା ହେଇଛେ ଲିଟରେ। ଆଉ ଏଇଟା ଚଲା ହବା ଏଠାନେ। ଓ। ଷ୍ଟାର୍ଟ ହେଇଗଲା। ବାह, ବାହ, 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 ବାହ। ହେଇଗଲା ଶୁରୁ। ରୋଟାଭେଟର କେନ୍ତା ଚଲୁଛେ ଦେଖ ଗାଇସ୍। ବହୁତ ଖୁବ। ଷ୍ଟାର୍ଟ ହେଇଗଲା, ମତେ ଖାଲି ଦେଖା। ଦେଖ, ଦବା, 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 ଦବା। ତ ଗାଇସ୍, ଫାର୍ଷ୍ଟ ଟାଇମ୍ ରୋଟାଭେଟର ଚଲେଇକରି ବହୁତ ମଜା ଆସଲା। ଇଜି ପ୍ରୋସେସ୍ ହେ, ଆରାମ ସେ ଚଲେଇ ପାରବ। ଆଉ ସମସ୍ତେ ତ ଚଲଉଛନ୍, ମୁଇଁ ଲାଷ୍ଟକେ ଚଲେଇଛେ। ଆଉ ଦେଖ, ଏତ୍କିଟା ମୁଇଁ ଜୁତଲି, ଏତ୍କିଟା। ସେଦି ଆମର ଦିନେଶ ବାବୁ ଜୁତୁଛନ୍। ଏଟା ଛୋଟ ଏରିଆ ଅଛେ, ତ ଏଟା ମର୍ଚି ଟିକେ ହାଲକା ଜଗା ହେଇଛେ, ମର୍ଚି। ତାରପରେ ଏଠାନେ ଜଗା ହେବା, ଭାଜିଟା ବୁନବେ କେଁ, ଭାଜି ବୁନା ଯିବା। ବେଶ ଏତ୍କି କାମ ଅଛେ। ଇଆଡ଼େ ଆମର ବାୟାର ଅଛେ, ଦେଖ, ଆମର ଗଛେ, ସରି, ଆମର ଘରେ। ଦେଖ, ଏଟା ଆମର ଘର ହେ, ଏଟା ଆମର ଘର ହେ। ଏଟା ଦେଖ, କଦେଲ କେନ୍ତା ଫଲିଛେ ଯେ, କଦେଲ ଧୁମ ଅଛେ, କଦେଲ ଗଛ ଏଦି ବି ଅଛେ। ହେଲା, ସିଆଡ଼େ କଦେଲ ଆଉ ଘେନି ଦେବାର, କଞ୍ଚା କଦେଲ ଧୁମ। ଏଟା ଗୁଟେ ବଢ଼େ କାନ୍ଦି ଦେଖ, କେତେ ବଡ଼। ଫେର୍ ଏଟା ଗୁଟେ କାନ୍ଦି କଦେଲ। ତ ଏଟା ଅମୃତଭଣ୍ଡା ବି ଧୁମ ହେସି, ବହୁତ ଟେଷ୍ଟି। ଏନେ ଗଛ ଏରା ଢଲିଛେ। ଏନେ ଅଛେ ଗୁଟେ ଆମର, କାଁ ବୋଲସନ୍, କଡ଼ି ପତ୍ତା ଗଛ ଅଛେ ଏଟା। ଆଉ ଫେର୍ ଇଆଡ଼େ ମୟା ଗଛ ଅଛେ, ନଡ଼ିଆ ଗଛ ଅଛେ, ବହୁତ ସାରା ଗଛ ଅଛେ। ତ ଏଥି ଆଗରୁ ଟିକେ ହାଲକା ତେଲ ଥିଲା, ଯେନ୍ଟା କି ସରିଗଲା। ଦିନେଶ ଭାଇ ଭରବା ଏଖେନ୍। ये हो गया 1 लीटर पेट्रोल। ଲିଟରେ ଦି କେତେ ଏଭରେଜ ଦେସି ବୋ? ଏ ମେକାନିକ, ବତା। ଲିଟରେ ଥି କେତେ ଘଣ୍ଟା ଜୁତି ହେସି ଟିକେ କହ। ଘଣ୍ଟେ ନା? ବେସ୍। ଏଟା ଆମର ଅସଲି ମେକାନିକ ବାବୁ, ଏଟା ଅପରେଟର କହିପାର। ଏଟା ଫୁଏଲ ଟ୍ୟାଙ୍କ। ଇ ବାବୁ ହେ, ସାଇଲେନ୍ସର ତ ବୁଝି। ଇଟା ହେଇଗଲା ଅଏଲ ଫିଲ୍ଟର, ଯେନ୍ଟା ପେଟ୍ରୋଲର ଇମ୍ପ୍ୟୁରିଟିଜକେ ଫିଲ୍ଟର କରବା, ଇ ଭିତରେ ଥିବା ମେ ବି। ଏସ୍ ତ ଏନ୍ତା ହି ଆମର ସେ ଦୁହି ବାଇକ୍ କେ ସର୍ଭିସିଂ କରବାର ଅଛି, କେବୁ କେବୁ ନି କରବାର, ପଇସା ପତର ନି ନ ଯେ। ତ ଗାଇସ୍, ହେନ୍ତା ଟିକେ ବାଗିର୍ ଜୁତବାର ଥିଲା, ଯେନ୍ଟା କି ଜୁତା ଜୁତି ସରଲା ନ, ଏଖେନ୍ ମର୍ଚି ଆଉ ଭାଜି ବୁନବେ। ତ ହମର୍ ଘରର୍ ତମକେ ସାମନା ଆଡ଼ର୍, କାଁ ବୋଲସନ୍ ଯେ, ଦୁଆରର ଗଛ୍ ଖୁଟ୍ ଦେଖଉଛେଁ, ଫେର୍ ବାହାର୍ ଆଡ଼ର୍ ଦେଖାବି। ଏଇଟା ଦେଖ ଗାଇସ୍, ଏଇଟା ତୁଲସୀ ଚଉରା ଗଛ୍ ଜଗା ହେଇଛେ, ମନ୍ଦାର ଗଛ୍, ଏଇଟା ବାଉଣ୍ଡ୍ରି, ଏଇଟା ପିସ୍ତା ବାଦାମ, ହେଟା ଗୋଟେ ବଢ଼େ ପିସ୍ତା ବାଦାମ, ପିସ୍ତା ବାଦାମ ବି ଫଲସି, ହେ ବଢ଼େ ଥି ଫଲସି। ଏଇଟା ବି ଅମୃତଭଣ୍ଡା ଗଛଟା ଅଛି, ଏଇଟା ମୁଇଁ ଘିନି ଆନିଥିଲି, ମାନେ ବହୁତ ସାରା ଗୁଲାବୀ ଗୁଲାବୀ କାଗଜ ଫୁଲ ଫୁଟସି ତାର ସିଜନ ବେଲେ, ପୁରା ଗୁଲାବୀ ସରସର ହେଇସି, ଏତ୍କି ବଢ଼ସି ଯେ କାଟି ଲାଗ୍ସି। ତ ଗାଇସ୍, ବାହାର୍ ଆଡ଼େ ଦେଖମା, ଏଇଟା ମୋର୍ ଗାଡ଼ି ମାନେ। ଛୋଟିଆ ଫ୍ଲାୱାର, what a flower! ଏନ୍ତା ଛୋଟ ଛୋଟ ୟୁନିକ୍ ଫ୍ଲାୱାର ଭଲ୍ ଲାଗ୍ସି। ଆ ଦେଖ, ଏଇଟା ଗୁଟେ ଗଛ୍, ପାସରି ଦେଲେ ତୁତ୍ ଗଛ୍ ହେ। ଏଇଟା ତୁତ୍ ଏତେ ଫଲସି ନା, ବହୁତ ସାରା ତୁତ୍ ଫଲସି। ପୁରା ବଢ଼େଟେ ଅଛେ ଗଛଟା, ପୁରା ଝାଉଁଲି ଝୁଲା କରି ଅଛେ, ବଢ଼େଟା। ଆମ୍ ଗଛ୍ ଯଦି ଆମ୍ ଫଲସି ଯେତେ ମଜା ନି ଲାଗେ। ଏଟା କଚରା ହେଇଛି, ଏଟା ସଫା କରିକିରି ବାପା ଘାଇକେ ବାଇଗଣ, ପାତଲ, ମାନେ ବହୁ, ମାନେ ସିଜନ ୱାଇଜ ମନ ଇଚ୍ଛା ଜଗଉଥିସନ୍। ଏଟା କୁଡ଼ା କୁଡ଼ି ଷ୍ଟାର୍ଟ କରିଥିଲେ ଟିକେ ରଞ୍ଚେ। ହେନେ ଗୁଟେ କାଁ ଶାଗ ଜଗେଇଛନ୍ ବାପା। ତ ହେନେ ଗଛ୍ ଗୁରା ଅଛି ଦେଖ। ଏଟା ହେଇଗଲା ଆମର ପଛଦିର୍ ଘରର୍ ପଛଦିର୍ ବାୟାର୍ ସାଇଡ୍ ଏ। ଆଉ ଛତ୍ ଉପର ଦେଖମା ଏଖେନ୍। ତ ଯିମା ଛତ୍। ଆମର ଘର ତ ଇନକମ୍ପ୍ଲିଟ କାମ ହେଇଛେ, ବହୁତ ସାରା କାମ ଅଛେ। ଖୁଲ ଯା ସିମ୍ ସିମ୍। ଆମର୍ ଘରର୍ ମୋର୍ ବେଷ୍ଟ ପାର୍ଟ ହଉଛେ ଆମର୍ ଛତ୍। ଦେଖ, ଆମର୍ ଛତ୍ ନୁ ଚାରିଆଡ଼େ, ଇଆଡ଼େ ଗାଁ ଅଛେ, ଇଆଡ଼େ ଖେତ୍ ଅଛେ। ଏଟା ହେଇଗଲା ଆମର୍ ଫ୍ରଣ୍ଟ ସାଇଡ୍, ଯେନ୍ଟା କି ହାଟା, ସେଟା ରାଇସ୍ ମିଲ୍ଟେ। ହଁ ଦେଖ, କେତେ ଏରିଆ ନୁ ପୁରା ଏଠାନେ ଠିଆ ହେଲେ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି, ଫିଲ୍ ଲାଇକ୍ ଏ କିଙ୍ଗ। ଇଦି ବି ରାସ୍ତା ହେ, କିରମିରା ଯିବାର ରାସ୍ତା। ତ ଦେଖ ଗାଇସ୍, ନଜାରା ଛତ୍ ଉପରୁ। ଏଖେନ୍ ଟିକେ ମଜା ନି ଲାଗବାର୍, ସକାଲ ସକାଲ ୟା ସନ୍ଧ୍ୟା ବେଲେ ଇ ଟାଇମରେ ପୁରା ବହୁତ ବଢ଼ିଆ ଲାଗ୍ସି। ସାମନା ନୁ ଏତ୍କି ନୁ ଏତ୍କି ପୁରା ଯଦି ଖାଲି ଯଦି ଦେଖୁଥିବ, ଖାଲି ପୁରା ସୁନସାନ ହେଲେ କେତେ ମାନେ ମସ୍ତ ସୁକୁନ ଲାଗ୍ସି। ଇ ଭିଉଟା ପ୍ରାଇସଲେସ୍ ହେ ଗାଇସ୍, ବହୁତ ବଢ଼ିଆ ଲାଗ୍ସି ଏଠାନେ। ସେଟା ନା ଗାଁର ପିଲାମାନେ କି ସାଙ୍ଗମାନେ କିଏ ବି ଚଲାଚଲି କରୁଥିଲେ ମୁଇଁ ଇନୁ ଦେଖି ପାରସି, କିଏ ଯାଉଛି ଆଉଛି, ଇନୁ ତ ଜଣା ପଡ଼ିଯାସି। ତ ଏତ୍କି ଗ୍ରୀନିଶ ସକାଲୁ ଦେଖବ ନି, ଗ୍ରୀନ୍ ଗ୍ରୀନ୍ ଉଠୁନ୍ କି ବହୁତ ଭଲ୍ ଫିଲ୍ ହେସି। ତ ଗାଇଜ୍, ଆଜିର ଇଟା ଥିଲା ବ୍ଲଗ୍। ଏଟା ତ ଗୁଟେ ହୋମ୍ ଟୁର୍ ନି ଥି, କିନ୍ତୁ ଗୁଟେ ମିନି ବ୍ଲଗ୍। ଆଜି ଇଟା ମୋର୍ ଅଫ୍ ଏ, ତ ଅଫ୍ ଡେଜ୍ ଦିନେ ମୁଇଁ ବ୍ଲଗ୍ ଫ୍ଲଗ୍ ବନାସି। ତ ଠିକ୍ ଅଛେ ଗାଇଜ୍, ନେକ୍ସଟ ଆଉ ଗୁଟେ ବ୍ଲଗ୍ ବନାବି, ଆଜି ନ ବନାବି, ସବୁଟା ତ ଗୁଟେ ବ୍ଲଗ୍ ଥି ପକେଇ ନି ହେ। ତ till then, take care, love you guys, see you, goodbye.